ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଦାନ୍ତ ବଥଉଛେ ନା ମୋର୍, ସେଥିର୍ଲାଗି ଛାପକିଛେ ପୁରା। ତ ଅସହ୍ୟ ହେଇଯାଉଛେ ଦାନ୍ତ ବଥାରେ, ବହୁତ ତେଜି ହଉଛେ। ତ ରୁଗୁଡ଼ା ହେଟା ଥିଲା, ଆଏଜ୍ କିଣା ହେଇକରି ଆସିଛେ, 120 ଟଙ୍କା କେଜି ନେଇକରି ଇଟା ଆନିଛନ୍। ତ ଦେଖିଲେ ମାଏଟ୍ କେତନି କେତେ ଥିଲା, ତ ସେଟାକେ ସଫା କରିଦେଇଛେଁ। ଆଉ ସଫା କରି କରି ଏଇଟା ରଖା ହେଇଛେ, ତାପରେ ସେଟା କେନ୍ତା ରାନ୍ଧବି, କାଁ କରବି ଟିକେ ଦେଖେଇ ଦଉଛେଁ। ତ ଦେଖୁନ୍ ମୋର୍ ଭିଡ଼ିଓ ମାନେ। ତ ଏଇଟା ସଫା କରିଦେଇଛେଁ, ଏତ୍କି ନ ସଫା ନି ହୁଏ, ଏଇଟା ସଫା ହେଇଛେ। ତ କମ୍ ଅଛେ ବେଲେ କାଁ କରବି ନା, ମୁଇଁ ଏଥି ଆଲୁ ଟିକେ ମିଶେଇ ଦେବି। ଆଲୁ ଟିକେ ମିଶେଇ କରି ତରକାରୀ ରନ୍ଧା ଯିବା। ତାକେ ଏଟାକେ ଛୋଟ୍ ଛୋଟ୍ କରି କାଟିଦେବି। ତ ପହେଲା କାଟିଦେସି, ତାପରେ ଆଗେ ଦେଖଉଛେଁ ଫେର୍। ତ ଏଟା ଛୋଟ୍ ଛୋଟ୍ କରି କାଟିଦେଲି। ଏକ କଠାକେ 120 ଟଙ୍କା ଦିଆହେଇଛେ, ଏଟା କମ୍ ଅଛେ। ତ ଏଥି ଆଲୁ ଟିକେ ବି ମିଶାବି ଏଟା। ଆଉ ଦାନ୍ତ ବଥଉଛେ, ଅଭି ଭିଡ଼ିଓ ବନଉଛେଁ, କାଏଁ ନା ଏଟା ସବୁବେଲେ ନି ମିଲେ, ତ ମିଲି ଯାଇଛେ ବେଲେ ତାର୍ ଭିଡ଼ିଓଟା ବନେଇ ପକାସି କହେଲି। ଏତାର୍ ପରେ ପରେ ଫିର୍ ଛତି ମିଲସି, ଏଟା ଗୁଟେ ସିଜନରେ ଖାଲି ମିଲସି ରୁଗୁଡ଼ାଟା, ଏଟା ରୁଗୁଡ଼ା କହେସନ୍, ମାନେ ଗୋଲ ଗୋଲ ଛତି। ତ ଏଠାନେ ମୁଇଁ ଆଲୁ ସିଝେଇ ଦେଇଛେଁ, ତ ଚନ୍ତରେଇ କରି ତାକେ ଫେର୍ ଛୋଟ୍ ଛୋଟ୍ କରି କାଟିଦେବି। ତ ଆଲୁ ମୁଇଁ ଏଟା କାଟି ଦେଇଛେଁ ଛୋଟ୍ ଛୋଟ୍ କରି। ଆଲୁ କଟା ହେଇଯାଇଛେ। ତ ମୁଇଁ ମସଲା ବାଟିବି। ତ ମସଲା ଲାଗି ମୁଇଁ ପିଆଜ ତଲେ ଦିଆହେଇଛେ, ଲେସୁନ୍, ଅଦା, ଜିରା, ମିର୍ଚା, ଆଉ ଏଟା ଗୁଟେ ଇଲାଚିଟେ ଅଛେ, ବଡ଼ ଇଲାଚି। ତ ଏଟା ଏଖାନେ ଗ୍ରାଇଣ୍ଡିଙ୍ଗ କରିବି ଶୁଖା ମିର୍ଚା ଦେଇକରି। ତ ଗ୍ରାଇଣ୍ଡିଙ୍ଗ ହେଇଯିବା। ମସଲା ଗ୍ରାଇଣ୍ଡିଙ୍ଗ କରିଦେଲି ଏଟା। ଗ୍ରାଇଣ୍ଡିଙ୍ଗ ହେଇଗଲା। ପାଏନ୍ ଅଛେ ଦେଖିକରି। ତ ଜହ୍ନି ଚଟନି ହେବା ଛୁଆ, ସେଥିର୍ଲାଗି ଏଟା ଜହ୍ନି ଭାଜୁଛେଁ, ଜହ୍ନି ତାର୍ ଛାଲିଟା। ଦାଁତ୍ ଏତ୍କି ଦୁଖୁଛେ କହନି, ପୁରା ସହି ହେବାନି। ଦାଁତ୍ ପେନ୍ ହଉଛେ। ତ ପିଆଜ ଟିକେ ବି କାଟି ଦେଇଛେଁ, ଏଟାକେ ଫୁଟନ୍ ଦେବାର୍ ଲାଗି। ବହୁତ ପେନ୍ ହଉଛେ, ଅସହ୍ୟ। ମେଡିସିନ ଖାଉଛେଁ, ପେନ୍ କିଲର ଖାଉଛେଁ। ଦାଁତ୍ ଯେନ୍ ପୋକ୍ ଖାଇଛେ, ସେଥିର୍ ବି ମେଡିସିନ ଖାଉଛେଁ, କାମ୍ ନି ଦେବାର୍। ଏତ୍କି ପେନ୍ ହଉଛେ ଯେ। ତ ଜଲ୍ଦି ମିଲେନି ନା, ମାନେ, ଇ ରୁଗୁଡ଼ାଟା ମିଲେନି ସବୁବେଲେ, ସେଥିର୍ଲାଗି ମୁଇଁ ପେନ୍ ହଉଛେ ହେଲେ ଫେର୍ ମୁଇଁ ଭିଡ଼ିଓଟା ବନେଇ ଦେସି କହିଛେ। ଯଦି ନି ମିଲବା ହେଲେ ଇ ଭିଡ଼ିଓ କେବେ ମୁଇଁ ବନେଇ ନି ପାରେ ବୋଲି। ଆଉ ଦାଁତ୍ ପେନ୍ ହଉଛେ ହେଲେ ଫେର୍ ବନେଇ ପକଉଛେ ଭିଡ଼ିଓଟା। ତ ଗରମ ହେଇଯାଉ କଢ଼େଇ, ତେଲ୍ ଦେବି। ହଲ୍ଦି ଦିଆଯିବା। ନୁନ୍ ହାଲି ଦେସି। ଜହ୍ନି ଚଟନିଟା କରିବା। ତ ଜହ୍ନି ଚଟନି ବି ବହୁତ ଟେଷ୍ଟ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି ଜହ୍ନି ଚଟନି। ତପି ଗଲା ନେ କଢ଼େଇ। ବେଶୀ ଗୁଟେ କେୟାରଫୁଲି ଥି ନି ରାନ୍ଧେ, ସେଥିର୍ଲାଗି ନା ଦେଖୁନ୍ କେତେ ତେଲ୍ ଛିଟକିଛେ ଏଇଟା। ଏଟା ସବୁ ପାଏନ୍ ଥେଇକରି ମୁଇଁ ଦେଇଦେସି ନା, ତ ଏଇଟା ସବୁ ପାଏନ୍ ଛିଟକି କରି ତାପରେ ଧଳା ହେଇଯାଇଛେ। ତ ହେନ୍ତା ଭୁଲ୍ କେବେ ଆପଣମାନେ କେହି କରବେନି ମୋର୍ ଲେଖେ। ତ ଟିକେ ସିତଲି ଦେ, ଆଉ ଥରେ ଗ୍ରାଇଣ୍ଡିଙ୍ଗ କରବୁ। ପିଆଜ ଭାଜି ହେଇଗଲାନ, ମୁଇଁ ମସଲାକେ ଦେଇ ଦେଉଛେଁ। ହଲ୍ଦି ଟିକେ ବି ଦେଇ ଦଉଛେଁ, ଆଉ ଦେଇ ଦଉଛେଁ ହଲ୍ଦିଟା। ତ ମସଲା ଭାଜି ହେଇ ସାରିଲା ପରେ ତାକେ ଏଇଟା ମସଲାକେ ଭାଜି ସାରବା ଯାକ ଭାଜବି। ମସଲା ଭାଜି ହେଇଗଲେ ମୁଇଁ ସେନୁ ସେ ରୁଗୁଡ଼ା ଯେନ୍ ଅଛେ ଗୋଲ ଗୋଲ ଛତି, ସେଟାକେ ଦେଇଦେବି। ଦେଖ, ଏଇଟା ଛୁଆର ନା ଫେଭରେଟ୍ ଚଟନି ଏଇଟା, ଜହ୍ନି ଚଟନିଟା। ତେତେଲ୍ ଟିକେ ଦଉଛେ, ଲେସୁନ୍ ଟିକେ ବି ଦେଇଛେ, କଞ୍ଚା ମର୍ଚି ଅଛେ ଗୋଟେ, କଞ୍ଚା ମର୍ଚି ଟିକେ ଦେଇଦେବି। ଶୁଖା ମର୍ଚି ଦେଲେ ଭଲ୍ ଲାଗ୍ସି ଭାଜି କରି। ଏଟା ଗ୍ରାଇଣ୍ଡିଙ୍ଗ କରବା। ହଁ। ମସଲା ଭାଜି ହେଇଗଲା, ସେଥିଲାଗି ରୁଗୁଡ଼ାକେ ଦେଇ ଦେଇଛେଁ। ଆଲୁ ସିଝି ଯାଇଛେ ନା, ସେଥିଲାଗି ଆଲୁଟା ନି ଦେଇ, ପହେଲା ରୁଗୁଡ଼ାକେ ଦେଇଛେଁ, ଏଟା ସିଝି ଯିବା ପହେଲା, ତାପରେ ଯାଇକରି ଆଲୁଟା ଦେଇ ନି ହେବା। ନି ହେବା। ସବୁ ଏତ୍କି ହେଇଯିବା, ବେଶୀ ତେତେଲ୍ ନି ଦେ। ନୁନ୍ ଟିକେ ଭେଦେଇ ଦେସି, ସିଝିଯିବା ସାଙ୍ଗେ, ମାନେ ଭେଦି ଯିବା। ନୁନ୍ଟା ଭେଦବା ସେଠି, ସେଥିଲାଗି ନୁନ୍ଟା ଭେଦେଇ ଦଉଛେଁ। ନୁନ୍ ଦେ। ତ ଭାଜି ହେଇଗଲା ଇଟା ଦେଖୁନ୍, ଭଜା ହଉଛେ, ମସଲା କଷରିଆ ହେଇଯାଇଛେ ଟିକେ, ସିଝି ବି ଗଲାନ। ତ ଆଲୁକେ ଏଖନ୍ ଦେଇଦେବି। ତ ଆଲୁ ଭଜା ଲେଖେ, ଛୋଟ ଛୋଟ ଆଲୁ ଲେଖେ ହେଇଛେ ନା, ଆଲୁ ଭଜା ଲେଖେ ହେଇଯାଇଛେ। ବହୁତ ଟେଷ୍ଟ ଲାଗ୍ସି, ଏତ୍କି ଟେଷ୍ଟ ଲାଗ୍ସି ନା, ଖସି ମାଂସ ତାର୍ ଝୋଲ୍ ଯେନ୍ତା, ଇଟାର୍ ବି ତାର୍ ତରିଟା, ମାନେ ଝୋଲ୍ଟା ହେନ୍ତା ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଖାଲି ମସଲା ବି ହେନ୍ତା ପଡ଼ିଥିବାର୍ କଥା। ସିଝିଗଲା ପରେ ମୁଇଁ ଏଛେନ୍ ଆଲୁଟା ଦେଇ ଦଉଛେଁ। ତାକେ ଟିକେ ଝୋଲ୍ କରିଦେବି। ମତେ ଝୋଲ୍ କଲେ ଭଲ୍ ଲାଗ୍ସି, ତ ସେଥିର୍ଲାଗି ମୁଇଁ ଝୋଲ୍ କରିଦେଇଛେଁ, ଝୋଲ୍ କରିବି, ସେଥିର୍ଲାଗି ଆଲୁଟା ଦେଇଛେଁ। ଆଲୁକେ ବେଶୀ ସିଝେଇନି, ଟିକେ ଆଁଚ ରଖିଦେଇଛେଁ। ଟିକେ ଭାଜି ହେଇଯାଉ, ତାପରେ ପାନି ଦେଇଦେବି, ଆଉ ଟିକେ ଝୋଲ୍ କର୍ମା। ଦେଖେଇ ଦଉଛେଁ ମୁଇଁ ଫ୍ରଣ୍ଟରୁ। ତ ଆଲୁ ଇଟା ତ ପାଏନ୍ ଦେଇ ଦଉଛେଁ ଏଠି। ଟିକେ ଝୋଲ୍ କରିବି। କରିଦଉଛେଁ, ଟିକେ ଖାପି ଦଉଛେଁ, ବଲକି ଯାଉ, ତାପରେ ଖୋଲିଦେବି। ଏ ଜହ୍ନି ଚଟନି ଛୁଆ ଗ୍ରାଇଣ୍ଡିଙ୍ଗ କରିଛେ, ବହୁତ ଟେଷ୍ଟ ଲାଗ୍ସି ଜହ୍ନି ଚଟନି ବି। ତ ତୁନ୍ ରେଡି ହେଇଗଲା, ଏଖେନ୍ ଖାଇବା ଲାଗି ଦେବି। ବସ ଗୋ।